ନମସ୍କାର ଫ୍ରେଣ୍ଡ, ତ ଆଜି ଫେର୍ ଥରେ ଗୁଟେ ନୂଆ ଭିଡିଓ ନେଇକରି ଆସିଯାଇଛେଁ। ତ ଇ ଭିଡିଓରେ ଆପଣମାନକେ ଗୁଟେ ନୂଆ ଟପିକ୍‌ରେ ଆପଣମାନକେ ଗୁଟେ ଭିଡିଓଟେ ଦଉଛେଁ, ଯେନ୍ଟା କି ଆମର୍ ପାନ୍ କାର୍ଡରେ ଆଧାର କାର୍ଡ ଲିଙ୍କ୍ ହେଇଛେ କି ନି ହେବାର୍ ବୋଲିକରି କେନ୍ତା କରି ଆମେ ଷ୍ଟାଟସ୍ ଚେକ୍ କର୍ମା, ସେ ବିଷୟରେ ଇନେ ଆମେ ଇ ଭିଡିଓରେ କହେମି। ତ ଯେନ୍ ମାନେ ବି ମୋର୍ ଟେକ୍ ଆର୍ଏସ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍ ଆର୍ ତାର୍ ପାଖେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରୁନ୍, ଯେନ୍ଟା କି ମୁଇଁ ଯେତେବେଲେ ନୂଆ ଭିଡିଓ ଅପଲୋଡ୍ କରମି, ସାଙ୍ଗେ ସାଙ୍ଗେ ଆପଣମାନଙ୍କର ନିକେ ଗୁଟେ ନୋଟିଫିକେସନ୍ ଆସିଯିବା। ତ ଚାଲ ଏଛେନ୍ ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍, ଆମେ ଫାର୍ଷ୍ଟ ଆମେ ଆପଣମାନକୁ କହିଦଉଛେଁ, ଯେନ୍ଟା କି ପାନ୍ କାର୍ଡରେ ଆଧାର କାର୍ଡ ଲିଙ୍କ୍ ହେଇଛେ କି ନି ହେବାର୍ ବୋଲିକରି କେନ୍ତା କରି ଆମେ ଜାନ୍ମା, ସେଟା ହଉଛେ ଇ-ଫାଇଲିଂ ଗୁଟେ ସାଇଟ୍‌ଟେ ଅଛେ ଇନକମ୍ ଟ୍ୟାକ୍ସ ଡିପାର୍ଟମେଣ୍ଟର। ଦେଖୁନ୍, ଇ-ଫାଇଲିଂ ସର୍ଚ୍ଚ କରିଦେଲେ ଇନେ ଦେଖୁନ୍ ଇନକମ୍ ଟ୍ୟାକ୍ସ ଡିପାର୍ଟମେଣ୍ଟ ଆସିଗଲା। ଇନେ ଆମେ କ୍ଲିକ୍ କର୍ମା। ଏଟା ଫ୍ରି ଅଫ୍ କଷ୍ଟ ଅଛେ, ଆପଣମାନକେ ଟଙ୍କାଟେ ବି ନି ଲାଗେ, ନିଜେ ଘରେ ବସିକରି ବି ଆପଣମାନେ ନିଜେ ଚେକ୍ କରିପାରବେ। ତ ଦେଖୁନ୍, ସାଇଟ୍‌କେ ଆମେ ପଲେଇ ଆସ୍ମା। ସାଇଟ୍‌କେ ପଲେଇ ଆସ୍ଲା ପରେ ଯଦି ଆପଣମାନେ ଏଇଟା ଯଦି ଲିଙ୍କ୍ ନାଇଁନ, ଯଦି not ଲିଙ୍କେଡ୍ ବଏଲା, ତ ଆପଣମାନେ କେନ୍ତା କରି ଲିଙ୍କ୍ କରବେ, ସେ ଭିଡିଓ ବି ଆପଣମାନକୁ ବନେଇ କରି ଦେଖାମି ନେକ୍ସଟ ଭିଡିଓରେ। ତ ଦେଖୁନ୍, ଫାର୍ଷ୍ଟ ଆମେ ସାଇଟ୍‌କେ ଆସିଯିମା। ଆସିଗଲା ପରେ ହୋମ୍‌ରେ କ୍ଲିକ୍ କର୍ମା। ହୋମ୍‌ରେ କ୍ଲିକ୍ କଲା ପରେ ଗୁଟେ ନୂଆ ପେଜ୍‌ଟେ ଓପନ୍ ହେଇଯିବା। ଓପନ୍ ହେଲା ପରେ ଇନେ ଦେଖୁନ୍, ଗୁଟେ ଟିକେ ତଲକେ ଯିମା ଆଉ ଇନେ ଟିକେ ତଲକେ ଗଲା ପରେ ଦେଖୁନ୍, ଇନେ ଲିଙ୍କ୍ ଆଧାର କାର୍ଡ ବୋଲିକରି ଗୁଟେ ଅଛେ, ଦେଖେଇ ଦଉଛେ ଆପଣମାନକେ। ଦେଖୁନ୍, ଇନେ ଲିଙ୍କ୍ ଆଧାର ଷ୍ଟାଟସ୍ ବୋଲିକରି ଗୁଟେ ଅଛେ। ତାପରେ ଇନେ ଆମେ କ୍ଲିକ୍ କର୍ମା। ଇଟା ଫ୍ରି ଅଫ୍ କଷ୍ଟ ଅଛେ, ଇନେ ଟଙ୍କାଟେ ବି ଖର୍ଚ୍ଚା ନି ହୁଏ କି ଟଙ୍କାଟେ ବି ନି ଲାଗେ କାହାକେ, ହେଲା। ନିଜେ ଘରେ ବସିକରି ଆପଣମାନେ ଚେକ୍ କରିପାରବେ। ତ ଯେନ୍ ମାନେ ବି ଇଟା ଯଦି ଡିସେମ୍ବର 31 ସୁଦ୍ଧା ଯଦି ଲିଙ୍କ୍ ନାଇଁ କରବେ, ସେମାନକେ ପେନାଲ୍ଟି ବି ଲାଗିପାରେ ଆଉ ବ୍ୟାଙ୍କ ଆକାଉଣ୍ଟ ବି ବନ୍ଦ ହେବାର ଚାନ୍ସ ଅଛି। ତ ଯେନ୍ ମାନେ ବି ନାଇଁ କରବାର୍ ତେଲ୍ ଆଜି ଯାଏ, ସେମାନେ ଜଲ୍ଦି ହିଁ ନିଜେ ନିଜର ଫୋନ୍ ମାଧ୍ୟମରେ ନିଜେ ଘରେ ବସିକରି ଆପଣମାନେ କରିନଉନ୍ ପାନ୍ କାର୍ଡରେ ଆଧାର କାର୍ଡ ଲିଙ୍କ୍। ତ ଦେଖୁନ୍, ଇନେ ଫାର୍ଷ୍ଟ ମାଗିଛେ ଆପଣ ପାନ୍ କାର୍ଡ ନମ୍ବର, ତାପରେ ତଲେ ମାଗିଛେ ଆଧାର ନମ୍ବର। ତ ଇନେ ଆମେ ପହେଲା ପାନ୍ କାର୍ଡ ନମ୍ବର ଦେଇଦେମା। ତାପରେ ତଲେ ଦେଇଦେମା ଆମେ ଆଧାର ନମ୍ବର। ତାପରେ ଦେଖୁନ୍, ଇନେ ଭ୍ୟୁ ଲିଙ୍କ୍ ଆଧାର ଷ୍ଟାଟସ୍ ବୋଲିକରି ଗୁଟେ ଆସିଗଲା, ଇନେ ଆମେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖୁନ୍, ଇନେ ଲେଖିଦେଲା, your PAN number ଲେଖିଦେଇଛେ, is already linked to given Aadhaar number ଦେଇଦେଇଛେ। ଇନେ ଆମରଟା, ଆମର ଯେନ୍ ପାନ୍ କାର୍ଡ ସାଙ୍ଗେ ଆଧାର ନମ୍ବରଟା ଆଗରୁ ଲିଙ୍କ୍ ଅଛେ ବୋଲିକରି କହିଛେ। ତ ଯାହାର ବି ଇନେ ଲେଖିଦେବା your PAN card number ଏତେ not ଲିଙ୍କେଡ୍ ବୋଲିକରି ଯଦି ଲେଖିଦେଲା, ସେମାନେ ଯାଇକରି ମୋର୍ ନେକ୍ସଟ ଭିଡିଓ ଦେଖିନେବେ, କେନ୍ତା କରି ପାନ୍ କାର୍ଡରେ ଆଧାର ନମ୍ବରଟା ଲିଙ୍କ୍ କରାଯାଏସି, ନେକ୍ସଟ ଭିଡିଓରେ ଆପଣମାନକେ କହେମି। ତ ଏଇଟା ଆପଣ ଜଲ୍ଦି ଜଲ୍ଦି ଚେକ୍ କରିନଉନ୍। ଅଧିକାଂଶ ଲୋକଟା ତ ଆଧାର ଲିଙ୍କ୍ ହେଇଯାଇଥିବା, ଯେନ୍ଟା କି ଆମେ ଆଧାରରେ ହିଁ ପାନ୍ କାର୍ଡଟା ଆପ୍ଲାଏ କରିଛୁଁ। ଆଉ ଯାହାରଟା ଆଘରଟା ଅଛି, 2014 କି 2012, 10ର ଅଛି, ସେମାନଟା ନି ବି ହେଇଥିବା, ସେମାନେ ଯାଇକରି ଆଗ ଚେକ୍ କରିନଉନ୍। ଏଇ ଭିଡିଓ ଦେଖିକରି କେନ୍ତା ଚେକ୍ କରବେ, ଭିଡିଓରେ ଫୁଲ୍ ଡିଟେଲଟା ଦିଆ ହେଇଛେ, ଆପଣମାନେ ଫାର୍ଷ୍ଟ ଚେକ୍ କରୁନ୍, ତାପରେ ଯଦି ନାଇନ, ତାପରେ ଲିଙ୍କ୍ କରବେ। ତ ମୁଇଁ ଲିଙ୍କ୍‌ର ନେକ୍ସଟ ଭିଡିଓରେ ଆପଣମାନଙ୍କୁ ଦେଖାମି। ତ ଭିଡିଓ କେନ୍ତା ଲାଗଲା? ଭଲ୍ ଲାଗଲା ତ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ, ଜୟ ମା ଘଣ୍ଟାଶୁନି।